ଆମର୍ ଗାଁ ରାସ୍ତା ବଛିରେଲାନ, କେନ୍ତା ବୋ ଚେଞ୍ଜ ନାଇଁ ହେବାର୍ ଯେ, ବୋଲେ କଞ୍ଚା ହେଇଗଲା। ନାଇଁ କରବାର୍ ବୋ, ଯେନ୍ତା କି ହେନ୍ତା ଅଛି ଯେ। ଏ ଅଟକ, ଅଟକ, ପେନ୍ ପିଇବାର ଅଛି, ପେନ୍ ନି ମାରବୁ ଯା। ପେନ୍ ଟିକେ ମାର ତ ପିଇମା, ତୋସଲା ହେଲାନ। ଗାଡ଼ି। ଏଟା ସମାରୋହର ପୁଅ ହେଲା କେନ୍ ଯେ ରେ? କାଁ ହେଲା ବୋ? ରହ, ଯାଉଛେଁ। କାଣା ମାଖୁଛୁ ବୋ, ଏତେ ଗୁରା ଦିଶୁଛୁ ଯେ? ଅମୃତମାଳା ସାବୁନ ମାଖୁଛେଁ ବୋ, ହେଥିର୍ଲାଗି ଗୁରା ହେଇଯାଇଛେଁ। ଅମୃତମାଳା ବୋଲେ ଜାନିଛ ବୋଲେ। ନାଇଁ ଚିହ୍ନୁଛ? କେନ ରହୁଛ ଯେ? ଏଟା ତାମିଲନାଡୁରୁ ଆହା ଯାଇଛେଁ। ତାମିଲନାଡୁ? କେନ ଅଛୁ ବୋ? ଦେଖିଛୁ ଭାଇ? ଦେଖିବୁ। କେତେ ଟଙ୍କା କମଉଛୁ ବୋ? ପଇସା ବୁଲି କରି ଆବୁ। ହେ, ହେ, ଶୁନ ତ, ଶୁନ ତ। ଇ ବସମା ସବୁ ୟା ଟିକେ। ବସିକରି କେତେ ଫାଇଦା ନେବୁ, କେତେ ପୁରା ହଁ, ହଉଛେ, ହଉଛେ। ହଁ, ଆସ, ଆସ, ଠିକ୍ ଆସ। ବା, କେନ୍ କଲର୍ ସାର୍ଟ ପିନ୍ଧିଛୁ ବୋ? ମାହା ପୁରା ଚକ୍ ଚକେଇ ଯାଉଛେ ଯେ, କେତେ ପଡ଼ଲା ଇ ସାର୍ଟ? ପଡ଼ିଛେ ଏଟା 2000 ଟଙ୍କା ବୋ। ଆମର ପେବୁ ନା ସାର୍ଟ? ନାଇଁ ପୋ। ଇଲୋ ଦେଖି ହେଲେ ପାରବୁ। ଆମର ଦେଖବାର୍ କେ ନାଇଁ ମିଲବା। ଇଟା କାଣା ଦେଖ ତ? କାଣା ବୋ ଇଟା? ଦେଖ ତ ଇଲୋ। ଚୁଡ଼ି ଇଟା। ବଲା ହେବ, ଏ ଦେଖ। ଇଟା କାଣା ବୋ? କାଣା ଇଟା? ଇଟା ସ୍ମାର୍ଟ ୱାଚ୍ ଏ। କେନ୍ତା, କେନ୍ତା? ବଲିଆ କହୁନ, ଆମେ ତ ମୁରୁଖ ଲୋକ୍। ନାଇଁ ବୋ। ଇଟା କାଣା ଜାନୁ ଇଟା? ବୋଲେ ସ୍ମାର୍ଟ ୱାଚ୍ ବୋଲେ ଇଟା ଘଡ଼ି ବୋଲସନ୍। ଇ ଘଡ଼ି ଥି କଥା ବି ଲାଗି ପାରବ, ତାରପରେ ଭିଡିଓ ଭିଡିଓ ବି ଦେଖି ପାରବ, ବ୍ଲୁଟୁଥ। ଆନ୍ ତ ଗୁଟେ। ଇ ଘଡ଼ି ଥି ବୋ। ହଁ। ଠିକ୍ ଅଛି, ହେତା ବୋ। ହଁ। ଏଇଟା। ଇଟା କେତେ ପଡୁଛେ ବୋ? ଇଟା 2500 ଟଙ୍କା। ହଁ। ଆନ୍ ତ ଦେଖୁଁ ବୋ। କାଏ ବୋ, ସବୁ ଓକେ ଅଛେ ନା? ସବୁ ଓକେ। ଏ ବୋ, କେତେ କମାନି ହେନୁ କାଣା, କାଣା, କାମ ତ ନା କାଣା? କମାନି ବେଲେ, ଇ କମ୍ପାନୀର ଗେଟ୍ ଦେଖବ ବେଲେ ହାରିବେ। 8 ବଜେ ଯିବ। ଦେଖ ବୋ, ଆମେ ଦେଖ ତ ଦିନ ଭର ଖଟଲେ ବି ଟଙ୍କା 300 ବି ନାଇଁ ହେବାର। ଦେଖ, ଆମେ ତିନି ଲୋକ୍ ଆସିକରି ବସିଛୁଁ। ହଁ। ହେଁ? କିଛି ହେବାର ନାଇଁ, କିଛି ନାଇଁ, ଆମେ ଶୋଇ ଅଛୁଁ। ଆମକୁ କାମ ମିଲବା କେଁ ସେନୁ? ହଁ, ମିଲବା। ବୁଲା କେନ୍ଦ୍ରା ଏ। ଖାଲି ପଇସା ଏ। ହଉ, ବାକି ଅଛି ନା। କେନ୍ତା ହେନ ଲୋକ୍ ବା କେନ୍ତା? ଠିକ୍ ଅଛି, ନାଇଁ, ନା, ଭାଇ, ଅଛନ୍ କି ଅଲଗା? ନାଇଁ, ନାଇଁ, ହେରଟା ସବୁ। ସବୁ ଷ୍ଟାଣ୍ଡାର୍ଡ ବାଲା? ଷ୍ଟାଣ୍ଡାର୍ଡ। ହେଁ? ଏଇ ପଟି ଥିବା ଚଲୁଛି ନାଇଁ କେଁ? ସବୁ ଜିନିଷ ବାହାରୁଛି। ଏ, ତାମିଲନାଡୁ ପଳବାଟା କେନୁ ଅଛି? ତାମିଲନାଡୁ ଚେନ୍ନାଇ ରାତି। କେତେ ଦିନ ପୁରୀ ଯିବାର୍ ଲାଗି, କେନ୍ତା ଯିବାରେ? ଯିବାରଟା ବୋଲେ ଇନୁ ବରଗଡ଼କେ ବାଇକ୍‌ରେ ଗଲେ ବି ହେବା। ହଁ। ତାରପରେ ସିଆଡ଼କେ ଟ୍ରେନ୍ ଅଛି। କେତେ ଦିନ ଲାଗୁଛେ ହୋ ଇଟା? ଲାଗ୍ସି 3 ଦିନ ଲାଗ୍ସି। ଆରେ ଭାଇ, ଇଲୋ ଜାନବୁ ବାଇକ୍ ବାଲା କାଁ ଜାନିଛୁ ବା? ଭାଇ, ମାଲଗାଡ଼ି ଥି କେନେ ଯିବୁ ବା? ଏଟା ମାଲଗାଡ଼ି ଥି ଆମେ ନାଇଁ ଯିମୁ, ହେତି କୋଇଲା କୋଇଲି ଯାଏସି। ଆମର୍ ଲୋକ୍ ଯିବାର୍ ଲାଗି ଫିର୍ ଅଲଗା ଟ୍ରେନ୍ ଅଛି। ଓହୋ, ସେଟା କେନ ଲାଗୁଛେ? ସେଟା ବରଗଡ଼ ଷ୍ଟେସନ। ଦେଖିଛୁ ରେ ବାବୁ? ନାଇଁ ଦେଖିବ, ବରଗଡ଼ କାଣା ଯେ ମୁଇଁ ଜାନେ ନୁହେଁ, ଏ କାଇଁ ବରଗଡ଼ ଷ୍ଟେସନ। ଆମର କାମ କରବା ଯେ ଲାଗି। କାମ କରବା ନାଇଁ। ବରଗଡ଼ ଫରଗଡ଼, ଇଟା ତାମିଲନାଡୁ ଫାମିଲନାଡୁ ଧରି ଯାଇଥିଲୁ କେଁ କା? ଅରେ ଯାଇଥିନି ବୋ। ବହୁତ ଦୁଃଖ ହେ। ବହୁତ ଦୁଃଖ ହେ ବୋ। ବେଶୀ ନାଇଁ ଖରା ହେ। ଆମେ ଦୁଇଟା ତ ଏଇଠି ଘାଟି ହଉଛୁ ନାଇଁ ବୋ, ଏଇ ଆମେ ଏଇଟା ହଇଛେ। କମ୍ପାନୀ ମାନକେ ଟିକେ AC ମାନେ ଲାଗିଛେ। କିନ୍ତୁ କେନ୍ତା ପଇସା ପତର କେତେ ଲେଖା ଦଉଛେ ଏଟା? ପଇସା ପତର ବୋଇଲେ ମାସକ 20,000। ଖାନା ପିନା ସବୁ ସହିତ? ହଁ, ଖାନା ପିନା କମ୍ପାନୀ। ଡ୍ୟୁଟି କେତେ ବଜେ କରସ କାମ? ଡ୍ୟୁଟି 8 ବଜେ ଯିବ ଆର୍ ଖାଲି ବୁଲବ 3 ବଜେ ତକ୍। 3 ବଜେ ନୁ ଖାନା ପିନା? ଖାନା ପିନା 1 ବଜେ ଟାଇମ୍ ଟେ ଦିଆଯିବା ଖାନା, ଆରୁ ସକାଲେ ନାସ୍ତା ଦିଆଯିବା। ବହୁତ ସୁବିଧା ଅଛି। ବହୁତ ସୁବିଧା ହେ। AC ଥି ଖାଲି ରହବ। ମାନେ ଖାଲି ପିଲାମାନେ କରୁଛନ୍, ଟୁକେଲ୍‌ମାନେ ବି କାମ କରୁଛନ୍? ନାଇଁ, ଟୁକେଲ୍‌ମାନେ ବି କରୁଛନ୍। ଟୁକେଲ୍ ଫୁକେଲ୍ ସେଟିଂ ଗୁଟେ କରିଥିବ ତ ହେନୁ? ଗୁଟେ କଥା ତ କାଣା କହେମି? ନାଇଁ ବୋ, ଚାର୍ ପାଞ୍ଚଟା ସେଟିଂ ହେଇଛେ। ଆମେ ନୁରୁଛୁ ନାଇଁ ବୋ। ଆମେ ନୁରୁଛୁ। ଟୁକେଲ୍ ତ ଟୁକେଲ୍, ମାଇଝି ମାନେ ବି ନେଲେ। କେଁ କାମ କରୁଛୁ ବୋଇଲେ କୁଲି କାମ କରୁଛୁ। ଇ ଗାଁ ନୁ କେନୁ ଟୁକେଲ୍ ମିଲବା? ତାମିଲନାଡୁ ଯାତା ବୋଇଲେ କେନ ଟୁକେଲ୍ ମିଲବା? ଏ ଟୁକେଲ୍ ଦେଖି ଗଲେ ହେଲେ କାଁ ବୋଲୁଛନ୍ ଯେ? ପିଲା କେ କାମ କରୁଛେ? ସରକାରୀ ଚାକିରି କରୁଛେ ବେଲେ ଟୁକେଲ ଦଉଛନ୍, ନାଇଲେ ତୁଇ ପଲା ବୋଲୁଛନ୍। ଓକେ, ନୋ, କିଛି ହେବା ନାଇଁ। ମୁଇଁ ତାମିଲନାଡୁ ଗଲି। ଏଇଟା ବିହା ଇଏ କେନା? ଇଟା ମୋର୍ କାକାର ବିହାଟେ ହେଇଛେ ବୋଲେ ଫୋନ୍ କଲା ବୋଲେ ଆ ବୋଇଲା ବୋଲେ ହେଇଯାଇ। ଭାତ ତ ବନେଇ ଆନି। ହଁ, ଏନ୍ତା 70,000 ଆଡ଼େ ହେଇଯାଏ। ଇଟା କେତେ ମାସ ବୁଝୁଛ? ଇଟା ଜାନୁଆରୀ ମାସ ଯାଇଥିଲି। ଇଟା ଏଟା ହେଇଛେ। ଦେଖ, କେନ୍ତା ଯେ ଦେଖୁଛୁ, ଆମେ ତ ଦିନ ଭର 2 ମାସ କଲେ ବି ସେ 5000 ନାଇଁ ହେବାର। ହେମାଲି ଗାଁରେ ମଦ ପାଏନ୍ ପିଇଲ କି ନାଇଁ? ମଦ ପାଏନ୍ ନାଇଁ ପିଇବା। 100 ଟଙ୍କା କାମ କରି 150 ଟଙ୍କା ମଦ ପିଇ ଦଉଛୁ। ହେଁ? ମାନେ କିଛି ନାଇଁ। ତୋର ମଜା ଆଏ ବୋ। ମଜା ଚାଲ ଯିବ ବୋଲେ। ଯିମା ଯେ ଆମେ ଫେର୍ କିଛି ପଢ଼ି ନାଇଁ, ଲିଖି ନାଇଁ, ହେଲେ ଫେର୍ ବାସି କେନ୍ତା କେନ୍ତା ହେଇଛେ। ଜାନି ବାସି ତୁମେ ବୁଝି ନାଇଁ ପାର, ନାଇଁହେଲେ କହେତି ଯେ। ଏବାରେ କାଁ ଜାନବୁ? ତୁଇ ତ ନାଇଁ ଜାନବୁ, ବରଗଡ଼ ଯାଇଥିଲେ ତ ଜାନବୁ। ଏଇ ଦିନେ ଏକଲା ଅଛୁ ଯେ, ଆମର ମେହେଜି କୁଟୁମ୍ ଅଛନ୍। ହେଁ? ମେହେଜି କୁଟୁମ୍ ଦି ସୋର୍ ଲାଗଲା ର ଗୁଟେ କଥା। ତୁମେ ସେ ଲକ୍ଷ୍ମଣ ସାଙ୍ଗେ ପଢୁଥିଲ କେଁ? ହଁ, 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 ତୁମେ ଠିକ୍ ଜାନଲ। ହେଥିରେ ସେ ଯେନ୍ ଆମେ ଯେନ୍ ଆନୁଥିଲୁ, ହଁ, ହେଟା ତ ଆମେ ଥିଲୁ ହେଟା। ହଁ। ତମର ଆମେ କି ଜାନି, ହଁ, ଏଟା ଆମର ବେଟା ହେ। ହଁ, ହେଟା ଆନି ହେଲ ତ, ହେଟା ତ ଧରା ପଡ଼ିଗଲୁ ଆମେ। ପୁରା ତ ଇନା ହେ, ଆବାରି ପଡ଼ିଯାଇଛେ। ଆଗୁ ଲକ୍ଷ୍ମଣ ସାଙ୍ଗେ କମ୍ ହେଲେ ଆମର କି ବହୁତ, ବହୁତ। ଆମେ ତ ମଝାରେ ଶୁନ୍ ଏତେ। ସେ କେନ୍ତା ବିହା ବରପନ୍ କେନ୍ତା ହେଲା? ନାଇଁ, ଥରେ ହେଇଛେ, ତାର ବିହା ତ ହେଇଛେ। ହେଇଛେ ଥରେ। ନାଇଁ ଓ। 4000, 10 ଦିନ। ଆରେ ମହାଦେବ ଭୋସାଗର, 3200, 8 ଦିନ। ଜୟଦେବ ସୁନା, 1900, 5 ଦିନ ଦେଲେ। ହେଲା କେଁ ହେଟା? ସରିଲା ଜୟଦେବ। ନେକ୍ସଟ, ବାସନ୍ତୀ ସୁନା, 3750। 3750 କେନ୍ତା ହେଲା? ମାନେ ସେଦିନ ଭାତ ଆନି ଦେଇଥିଲି ତ, ମାନେ ସେଦିନ 50 ବଢ଼ିଛି। 50। ତାପରେ ସୁଦାମ ଭୋଇ, 2520, 3 ଦିନ ବେଲେ। ମାନେ ଓଭର ଡ୍ୟୁଟି କରିଥିଲି। ମାନେ ଓଟି କରି। ହେଲା? 19,900 ହଉଛି। ଠିକ୍ ଅଛି। କେନ୍ ବାତ ଅଛି? ଇଟା ତୁମର ନିକି ଟିକେ ହେଇଯାବୁ, ତୁମର ମାଲିକ। କାଣା କହୁଥିଲ? ହଁ, ମାଲିକ ଟଙ୍କା 500 ଦରକାର ଥିଲା। କାଣା କରିବ? ତମେ ତାମିଲନାଡୁ ଶିଖେଇଥିଲ, କି ଯିବ? ତାମିଲନାଡୁ ନାଇଁ ଜାନ। ଇଟା ମୋର୍ କାକାର ବିହା ହେଲା ବେଲେ ପଇସା ଫଇସା ସବୁ ଉଡ଼ି ଉଡ଼ା ଗଲା ତ, ବୋଇଲେ ଟିକେ ଦରକାର ଥିଲା। ଯେ ତାମିଲନାଡୁ ଯିବ କି କାଣା କରବ? ଓ, ତାମିଲନାଡୁ ନାଇଁ ଜାନ। ସେ କାମ ଆସବ କେଁ? ହଁ, କାମ ମତେ ଯଦି ମିଲତା ବୋଇଲେ। ତୁମର ଭାଇ ମାନେ କହେମା ରହ, ସେମାନେ କାଣା କହୁଛନ୍। ଦେଖ, ଆମର ଆଡ଼ୁ ତ ନାଇଁ ହେବାର୍। ତୁମେ ତ ବହୁତ ଡେଭଲପ୍ କରୁଛ, ତାମିଲନାଡୁ ତ ଭଲ୍ କମାନି ହଉଛେ, ଏନ୍ତା ସେନ୍ତା ବହୁତ କହୁଥିଲ। ତାପରେ ଦେଖ, ଆମେ ଯେନ୍ତା ଜିନିଷ୍ ନାଇଁ ଦେଖି ତମେ ଦେଖୁଥିଲୁ ଆମେ ତମର୍ନୁ। କାଣା ହେଲା ତମର ଅସୁବିଧା? ଅସୁବିଧାଟା ବୋଇଲେ ତାମିଲନାଡୁ ଗଲେ ବି ପଇସା ବହୁତ ସରୁଛେ। ତାମିଲନାଡୁ ନାଇଁ ଯାଅ ତାର୍ ମାନେ? ନାଇଁ ଯାଏ। କେନୁ କାମ କରିବ? ହଁ। ଏ ସହଦେବରେ କେନୁ କାମ କରୁଛନ୍? ସେମାନେ ତ ଆସୁଛନ୍ ବି କାମ। ହଁ, ତମର ପୁରା ରହନି ସେମାନେ? ହଁ। ହେଁ? ଆମେ ଦଉଛନ୍ ତ ନା, ତାପରେ ପଇସା ଫଇସା ତାପରେ ମିଲବା। ସେ ପେନ୍ କହିଦେଇଛି ତ। କହୁଥିଲା ହୋ, କାମ ଘର ତାର ମରିଯାଇଛେ ବୋଲି କରି। ହଁ, ତାର ମାମା ସାଙ୍ଗେ। ଓ, ବିହା ହେଲାନ କେଁ? ହଁ, ବିହା ହେଲାନ। ତାର ଯୁଡ଼େ ଛୁଆ। ତୁମେ ପୁରା ରହନି? ହଁ। ମାନେ ଆସବ କାମ କରି? ହଁ, ଆସବ। ତ ତୁମର ସେ ମୋବାଇଲ ଫୋବାଇଲ କାଣା କରୁଛ, ସେ କେଁ ଘଡ଼ି ଯେନ୍, କେଁ ଗୁଟେ ନାଁ ଧରଲ ଯେନ୍ ହୋ, ସେଟା ମାନେ କେନ୍ତା କେନ୍ତା? ମୁଇଁ ଇହାଦେ ସତ୍ କହେମି ବେଲେ ମୁଇଁ ଗରିବ୍ ଦୁଖୀ ନାଇଁ ହେଇଥିତି, ପଇସା ମୋର୍ନୁ ଥିଲା, ବାକି ମୋର୍ କାକାର ବିହା ହେଲା ବେଲେ ବି ମୁଇଁ ପଇସା ପତର୍ ନାଇଁ ଦେଇ। ବେଲେ ଆଜକାଲି କଲି ଯୁଗେ ଯେନ୍ ବାହାରୁଛେ ଇନଷ୍ଟାଗ୍ରାମ ଆର୍ ଫେସବୁକ୍, ହଁ, ହଁ। ସେଥିର୍ ଲାଗି ବୋଇଲେ ଟୁକେଲ୍ ମାନେ ବି ଧୋକା ଖାଇଛନ୍, ପିଲାମାନେ ଟୁକେଲ୍ ଆଇଡି ଖୁଲିଛନ୍, ପିଲାକର୍ ସେ ଠକାମଣା କରୁଛନ୍ ଯେନ୍, ସେଟା ଭଲ୍ କାମ୍ ନାଇଁ ହେବାର୍, ମୋର୍ନୁ ମୁଇଁ ବି ହେନ୍ତା ପଡ଼ିଛେଁ, ମୁଇଁ ହେଥିର୍ ଲାଗି ପଇସା ପତର୍ ନାଇଁ ହେବାର୍। କାଣା ହଉଛେ ଜାନିଛ, ଆମେ ହେନ୍ତା ନାଇଁ କହେବାର୍। ଆମେ ଦେଖ, ତମେ ନିଜକେ ନିଜେ ଆମେ ଖରାପ୍ ହଉଛୁ, ବୁଝଲ? ଆମେ ଦେଖ, ଆମର୍ ଏରିଆଥି କାମ୍ ମିଲୁଛେ। ଆମେ ବରଂ ସେନୁ ତମେ କାଁ ରହୁଛ, 20,000 ନାଇଁ କମେଇନୁ, 5000 କମାଅ। ଘରେ ରହିକରି କମା, କେନ୍ତା ଅଛେ କି ହେନ୍କି ଗଲେ ଠିକ୍ ଅଛେ, ତମେ ହେଟା ଫାଷ୍ଟ କହ। କାଣା ଭଲ୍ ଅଛେ? ଆମେ ବି ଦେଖ, ତମର୍ ସାଙ୍ଗେ ତମେ ଯେନେ ଆସ୍ଲ, ଆମେ ମେଟ୍ ସେଟା ଇଟା ଅଛନ୍, ଆମେ ବି ବହୁତ୍ ମେହନତ୍ କରୁଛୁ। ଦେଖ ଆଜ୍ଞା, ହେଲେ ଉପର୍ ବାଇରେ ରହିଲେ। ସେ ଦେଖ ମ୍ୟୁନିସିପାଲିଟି ରହିଲାନ। ଏ ଦେଖ ସଭେ, ଆମେ ବି ଦେଖ ମେଟ୍ ବହୁତ୍ ନୁ ହେଟା କରୁଛୁ, ଆମେ ବି ଦେଖ ଆମର୍ ଛୁଆ ପିଲା ବି ପୋଷି ନାଇଁ ପାରୁଛେ। ଇହାଦେ ଦେଖ ଆମେ ତମେ ଆମର୍ ଆର ପିଲାମାନେ ସବୁ ପଲେଇ ଯାଉଛନ୍ ତାମିଲନାଡୁ, କାମ୍ ହଉଛେ, ଏଟା ହଉଛେ, ଜର୍ଣ୍ଣଲିଷ୍ଟ ବୋଲି ଭାବି କରି ପଲେଇ ଯାଉଛନ୍। ଆମେ ସବୁଦିନ ରହବାର୍ ପଡୁଛେ। ତ ସେ ନା ଭାବବାର୍ ନି। ଏ ହେବାର୍ଟା ପଇସା ଯେତେବେଲେ ଥିଲା, ମତେ ଗୁଟେ ଅଲଗା ଲାଗୁଥିଲା, ପଇସା ଗଲା କି ମୁଇଁ ଭାବି ପାରୁଛେଁ। ତମେ ତାମିଲନାଡୁର କାମ ଠିକ୍ ଅଛେ କି ଆମର ଇନୁ କାମ ଠିକ୍ ଅଛେ? ଆମେ ପଶ୍ଚିମ ଓଡ଼ିଶାର ଲୋକ୍, ଆମେ ଓଡ଼ିଶାରେ ରହେମା, କାଇଁ ଆମେ ବାହାରକେ ଯିମା? ଏ ହେବାରଟା ଘର, ଇ ଗାଁ ଗଲିନୁ କାମ କରବାଟା ଠିକ୍ ହେ ତାମିଲନାଡୁ ଅପେକ୍ଷା। ତାମିଲନାଡୁନୁ ଘରର ଲୁକେ ଦେଖ କିଏ ତୁମେ ଜରେ ତମେ ପଡଲେ କି କିଏ ମରିଗଲେ ବି ଆସି ନାଇଁ ପାର। ନାଇଁ, ସତ, ସତ। କାହାକେ ମେଟ୍ ମୁଠି ବି ଦେଇ ନାଇଁ ପାର। ନାଇଁ, କାଣା ହଉଛେ ଜାନିଛ, ଆମର ଆଡ଼େ ପିଲାମାନେ ସୁଖ୍ ନୁ ରହୁଛନ୍। କମ୍ପାନୀ କାମ କରମୁ, ଏଟା କରମୁ, ସେଟା କରମୁ, ସେନୁକେ ଯାଉଛନ୍, ସେନୁ ବେକାର ହେଇକରି ଅଛନ୍। କାଣା ଜାନିଛ, ଯାହା ବି ଯାଉଛନ୍, ଆମେ ତ ତମକୁ ଏବେ ଦେଖିଛୁ, ସେ ଆମର ସେ ମ୍ୟୁନିସିପାଲିଟି ଅଫିସର ବି ଯାଇଥିଲେ ଥରେ, ସେମାନେ ବି 4 ଦିନ 5 ଦିନ ରହିଲେ। କାମ ତ ଆଜି ତ ନାଇଁ ନ, କାମ ତ ଆଜି କାମ ନାଇଁ ହୁଏ। କାଲ୍ ପରଦିନ ଆସବ। ଠିକ୍ ତ ରବିବାର ପେମେଣ୍ଟ ଆମେ କରମୁ। ତାକର ପେମେଣ୍ଟ ତୁମର ଜୟଦେବର ଯେନ୍ କହୁଛନ୍ ସହଦେବ, ଜୟଦେବ ମାନଙ୍କର ପେମେଣ୍ଟ ତାକର ହେବା। ହଁ। ଏଇନା ଆସବ, କର, ହେନ୍ତା ବେକାର କାମ ନାଇଁ କର, ସେ ତାମିଲନାଡୁ ଆମେ ନାଇଁ ଯାଅ, ଇଆଡ଼େ କାମ କର, ଆମେ ବି ଦେଖ, ସମାନ ଆମ ମ୍ୟୁନିସିପାଲିଟି ଅଫିସର ବି ଦେଖୁଛ ତ, ଯାହା ଯେ ମ୍ୟୁନିସିପାଲିଟିରେ କାମ କରୁଛ। ତମେ ଏକଲା ଆସବ ତ କାଲକା? ହଁ, ମୁଇଁ ଏକଲା ଆଇବି। ତୁମର ନମ୍ବର ତ ଅଛି କି ନାଇଁ ଫୋନ୍? ଫୋନ୍ ତ ନା ନ, ଫୋନ୍ ଫୁନା ଘଡ଼ି ଗୁଡ଼ା ସେ ଆମର କମ୍ପାନୀରେ ଦିଆ ଲାଗୁଛି, ଆଧାର କାର୍ଡ ଗୁଡ଼ା ଟିକେ ଆନବ, ଛୋଟ କାର୍ଡ ଟେ ଆଧାର କାର୍ଡ, ବଡ଼ଟା ନାଇଁ ଚଲବା। ଆଧାର କାର୍ଡ ସେ କାଟି କରି ଲାଗି ହେବା। କାମ ଆମେ ତ ଚଲେଇ ନଉଛୁ କାମ, ଆମର କାଣା କାମ। ଆଧାର କାର୍ଡ ଅଛି ବାକି ଆମର ଘରେ ଦିଆ ଚଲୁନି। ଲିଙ୍କ୍ ନାଇଁ ରଖିଛ ତ ମୋବାଇଲ କି? ହଁ, ଲିଙ୍କ୍ ଲଗା ଥିଲା ବାକି। ହଁ, ନାଇଁ, ହେଟା ହିଁ ହେବା, ଅଲଗାଟା ନାଇଁ। ଯେନ୍ଟା ତୁମେ ଲିଙ୍କ୍ କର। ଆମର ଇଆଡ଼େ ହେନ୍ତା କାମ ସବୁ ହଉଛି, ଇଆଡ଼େ ସବୁ ତ କରୁଛନ୍, ଆମର ଦେଖ, ଘରେ ବି କରୁଛନ୍। ଏନା ଆସବ, ଗଛ୍ ମାନେ ଜାଣିଛି କେଁ? ହଁ। ଗଛ୍ କାଟବାର ଅଛି। ଯଦି ଗଛ ମାନେ ପେନ୍ ଦେବାରେ, କରବାରେ, ମାନେ ନା ଆସନ୍, ତମେ ଆସବ ବେଲେ, ତାପରେ ଆମର ଦେଖି ଆସ, ଇଏ ସାଇଡ୍ କେ। ଆସ ଦେଖି ଆସ। ଏ ସାଇଡ୍ ରେ ଏଇଟା ମାନେ ଜାଣିଛି, ଚଟରେ କରି, ଏଇଟା ଆମର କରବାର ଅଛି। ମାନେ ଆସବ ତମେ କେନ୍ତା, ତୁମ ମୋବାଇଲ ନମ୍ବର ଆମର ନାଇଁ ମୋବାଇଲ ଲାଗୁଛି। ନାଇଁ, ମୋବାଇଲ କିନେ ପକାବ। ଶଙ୍ଖଧର, ପେନ୍ ଟିକେ କହ ତ ଆନବି। ଯୋ ନା, ପେନ୍ ଟିକେ ଆନ। ଆଉ ପୁଡ଼ିଆ ପୁଡ଼ି ଆନବି କେଁ? ନାଇଁ, ନାଇଁ, ପୁଡ଼ିଆ ନାଇଁ, ପେନ୍ ଟିକେ ଆନବି। ପେନ୍ ଟିକେ ଆନ ଯ। ପେନ୍ ତମେ ଗ୍ରୁପ୍ ପୁରା ଉଠେଇଛ? ନା ଉଠେଇଛ। ମୋବାଇଲ ଟେ ଆନ, ଘରେ ତୁମର କହ, ମୋବାଇଲ ଟେ ଆନ ଯେ, ମାସେ 2 ମାସ କାମ କର, ମୋବାଇଲ ଟେ ଆନି, ଆମର ଏଇନେ ଦେଖ, 320 ଟଙ୍କା ଦିଆ ହଉଛି ଆଜି। 8 ଘଣ୍ଟା କେ, 8 ବଜେ 4 ବଜେ ଡ୍ୟୁଟି ହେ, 8 ବଜେ ଆସ। ଟଙ୍କା ଲାଭ ନାଇଁ। ବଡ଼ ବଡ଼ ଭାଉ ମାରୁଥିଲ। ତାର ମାମା ଶାଶୁ। ଦେଖନ୍ତୁ, ଘରେ ବି କରୁଛନ୍। ବୁଝିଲ କି? ମାନେ ଆସବ, ମନସି ଯ ପେନ୍, କାଣା ପେନ୍ କହିବ? ହଁ। ତୁମି କହ, ଆମେ ଯେତେ ଦିଅ, କି।